ବହୁତ ବଡ଼ ଯାତ୍ରାଟେ ହେସି। ପାହାଡ଼ ଗୁଟେ ଅଛେ, ଏନ ମା ବିନ୍ଧ୍ୟବାସିନୀ ପୂଜା। କେତେ ଦୂର ହେଇଛି ଜାଣିଛ? ଭଗବାନ ଭଗବାନ, ଆସନ୍ତୁ, ଆସନ୍ତୁ। ହ୍ୟାଲୋ ଭାଇ, ଗୁଡ୍ ଇଭିନିଂ ସାଙ୍ଗମାନେ, କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ସାଙ୍ଗମାନେ, ଆଜି ଚୈତ୍ ପୁନି। ଚୈତ୍ ପୁନିରେ ଆମର୍ ସଂକିଟା ଗ୍ରାମ ପଞ୍ଚାୟତରେ ବହୁତ ବଡ଼ ଯାତ୍ରାଟେ ହେସି। ପାହାଡ଼ ଗୁଟେ ଅଛେ, ହେନ ମା ବିନ୍ଧ୍ୟବାସିନୀ ପୂଜା ପାଏସନ୍। ତ ପାହାଡ଼ ଉପରେ ଅଛେ, ତାକର୍ ସ୍ଥାପନା କରାହେଇଛେ, ସେନ ପୂଜା ପାଏସନ୍। ତ ସବୁ ବର୍ଷ ଚୈତ୍ ପୁନିକେ ଏନ୍ତା ଯାତ୍ରା ହେସି। ଇଟା ଦେଖି ଯାଇଛୁ ସନ୍ଧ୍ୟା ଟାଇମ୍ରେ, ସକାଳ ଟାଇମ୍ ବି ଯାଇଛୁ, ଦର୍ଶନ କରିକି ଯାଇଛୁ। ଚାଲ, ଆପଣଙ୍କୁ ବି ଟିକେ ଦେଖେଇ ଦଉଛେ। ଯାତ୍ରା ବହୁତ ଭିଡ଼ ହେସନ୍। ମୀନା ବଜାର ଲାଗିଛେ। ଏଇଟା ଆମେ ବାଇକ୍ ଷ୍ଟାଣ୍ଡରେ ଅଛେ, ବହୁତ ବଡ଼ ବାଇକ୍ ଷ୍ଟାଣ୍ଡ ହେ। ଆମେ ଚାର୍ ପାଞ୍ଚଟା ଭାଇ ଆସିଛୁ ଯାତ୍ରା ଦେଖି। ବହୁତ ଭିଡ଼ ଅଛନ୍, ସନ୍ଧ୍ୟା ଟାଇମ୍ରେ ବେଶୀ ଭିଡ଼ ଅଛନ୍, ସକାଲୁ ଟିକେ କମ୍ ଭିଡ଼ ଅଛନ୍। ଇଟା ମା ବିନ୍ଧ୍ୟବାସିନୀଙ୍କର ମୂର୍ତ୍ତି, ଯେନ୍ଟା ପାହାଡ଼ ଉପରେ ସ୍ଥାପନା ହେଇଛେ। ମାନେ ଏଟା 10-15 ମିନିଟ୍ ଲାଗଲା ପାହାଡ଼କେ ଚଢ଼ବାର୍ ଲାଗି, ଗହଦି ଗଲା ପୁରା। ବହୁତ ଗରମ ହେସି ଚଢ଼ଲା ବେଲେ। ଆଜକା ସକାଲୁ ଦେଖିକି ଗଲୁ, ଏଟା ଟିକେ ରେଷ୍ଟ ନେଲୁ ଘଣ୍ଟେ 1.5 ଘଣ୍ଟା, ଖାନା ପିନା କରି କରି, ଆଉ ତାପରେ ଫେର୍ ଏଟା ଦେଖି ବାହାରଲୁ, 4 ବଜେ ବାହାରଲୁ, ଶୋଇକି ଉଠିକରି। ଆର୍ ଏଇଟା ଇଆଡ଼େ ପହଞ୍ଚୁଛୁ। ଏଟା ଦେଖୁନ୍, ପଛଆଡ଼େ ମନ୍ଦିର ଅଛି। ଏଟା ଠିଆ ହେଇଛୁ ମନ୍ଦିର ଉପରେ, ଟିକେ କଥା ହେଇଛୁ। ଏଟା ପିଲାମାନେ, ଏଟା ଭାଇମାନେ ଏଟା ଅଛନ୍, କେତେ ମଜା ବୁଝୁଛନ୍, ଯାତ୍ରା ଦେଖୁଛନ୍, ଏନ୍ଜୟ କରୁଛନ୍। ଇଆଡ଼େ ବୁଲମୁ, ଇଆଡ଼େ ସବୁଆଡ଼େ ଯିମୁ। ଏଇଟା ଅଛି, ଫଟୋ ଫୁଟା ଟିକେ ହେମୁ। ଆଉ ପାହାଡ଼ ତଲେ ମୀନା ବଜାର ବସ୍ସି, ଦୁକାନ ବଜାର ସବୁ ଖାନା ପିନା ଲାଗି ବି ଲାଗ୍ସି, ସାମାନ ପତର ଘିନା ବିକା ଲାଗି ଲାଗ୍ସି। ଏଟା ଆର ସାଇଡ୍, ଇଟା ଯେନ୍ ସାଇଡ୍ ରେ ଆଇଲୁ, ଏଟା ପାହାଡ଼କେ ଚଢ଼ବାର୍ ଲାଗି ଟିକେ ଇଜି ହେସି ବୋଲେ ଇଆଡ଼ୁ ଆଇଲୁ। ତ ସିଆଡ଼ୁ ଯିମୁ, ସିଆଡ଼ୁ ଆପଣଙ୍କୁ ଦେଖାମୁ। ଏଟା ମନ୍ଦିର ନୁ ବୁଲି ବୁଲା ସାରଲୁ, ଏଟା ଟିକେ ବସ୍ମା ବୋଲୁଛନ୍, ପିଲାମାନେ ଅଥା ହେଇଯାଇଛନ୍। ଏ ଆସ ଏ। ରୁଫ୍ ବନା ହଉଛେ। ଆଗରୁ ଖାଲି ଥିଲା, ବେଶୀ ଗରମ, ଡାଇରେକ୍ଟ ଖରା ବାଜୁଥିଲା। ଯେନ୍ ମାନେ ଯାତ୍ରା ଦେଖି ଆସନ୍, ତାକର୍ ସୁବିଧା ଲାଗି ଇଟା ନୂଆ କରି କରିଛନ୍। ଏଟା ପୁରା ତଲ୍ ତକ୍ ବନା ହେବା। ସିଢ଼ି ଯୋ ବନା ହେଇଥିଲା, ରୁଫ୍ ନା ବନା ହେଇଥିଲା, ଏଟା ନୂଆ ନୂଆ କାମ ଚାଲିଛେ। କେତେ ଦୂର ହେଇଛି ଜାଣିଛ? ଏ ପିଲାମାନେ ଚଷମା କିନ୍ତୁ ଏଟା ପଚରଉଛନ୍, କେଜଣ ମଜା କରୁଛନ୍। କେତେ ଦୂର ହେଇଛୁ ଜାଣିଛ? ଚଷମା କିନି। କେତେ ହୋ? 60 ଟଙ୍କା। ଏ ବୋଇଲେ ମୋର୍ ଲାଗି ଗୁଟେ ଧର। ଭଲ ଅଛି। ठीक से हो, ठीक से हो। ଏଟା ଚଷମା ସାରି ଘିନଲି, ଏଟା 60 ଟଙ୍କା। ଚଷମା ଘିନଲି ଏଟା। ଏଟା ଠିକ୍ ଅଛେ ବେ, ଠିକ୍ ଅଛେ ଏଟା। ମୋରଟା ଠିକ୍ ଅଛେ ତ? ଜଗା। ବାଛବା ବେଲେ କେନ୍। क्या बात है सर, क्या बात है सर, क्या बात, ये बात है। ଏଟା ସାଙ୍ଗମାନେ, ଏଟା ପାହାଡ଼ ତଲେ ମୀନା ବଜାର ଲାଗିଛେ। ସବୁ ଦୁକାନ ବଜାର, କିନା ବିକାର ଲାଗି, ଖାନା ପିନା ଲାଗି ବି ଲାଗିଛେ। ଏଟା ସକିଟା ସାଇଡ୍ ରୁ ଆସଲେ ପଡ଼ବା ମୀନା ବଜାରଟା, କାମାରପାଲି ସାଇଡ୍ ରୁ ଆସଲେ ନା ପଡ଼ସି। ଏ ଛୁଆକର ଖେଲବାର୍ ଲାଗି। ଏ ଦେଖୁନ୍, ସବୁ ଦୁକାନ ବଜାର ଏଟା ଲାଗିଛେ। ଅନ୍ଧାର ହେଇଗଲାନ, ସନ୍ଧ୍ୟାର 7 ବାଜିଗଲାନ, ତ ଟିକେ ଲାଇଟ୍ ନା ଆସୁଥିବା। ଚଷମା ନା ଭାଙ୍ଗେ ତ। ଏ ଦେଖ ଆମର ସ୍ୱାଗତ ଭାଇ, ଏ ସ୍ୱାଗତ ଭାଇ। ABCD ବହି। ଏ ଛବିଲ ବହି ବଡ଼। ଏଟା ଆସିଛୁ ଚାଟ୍ ଗୁଟେ ଗୁଟେ ଖାଇମୁ ବୋଲିକି, ଆଇସ୍କ୍ରିମ୍ ଖାଇଲୁ, ଆର୍ ଚାଟ୍ ଖାଇ ପେଟ୍ ପୂଜା କର୍ମା। ଏଟା ଖାନା ପିନା ଲାଗି ସବୁ ଚାଟ୍ ଦୁକାନ, ଫାଷ୍ଟଫୁଡ୍ ଦୁକାନ, ଚନା ମୁଢ଼ି ଦୁକାନ, ଝାଲମୁଢ଼ି ଦୁକାନ ସବୁ ଲାଗିଛେ ଏଇଟା। ଖାନା ବଜାରଲେ। ନାଇଁ, ନାଇଁ, ହେନକି ଚାଲ। ହେନକି ଚାଲ। ଦେ, ଦେ, ଦେ। ପୁରା ବଢ଼ିଆ ଲାଗବା। ମିକ୍ସ ଭେଜ୍ ହେ, ମଞ୍ଚୁରିଆନ୍ ପ୍ଲସ୍ ଚାଉମିନ୍। ଏଟା ପାଞ୍ଚ ଜଣ ଥିଲୁ, ତିନି ଜଣ ଖାଇଲୁ, ଦୁଇ ଜଣ ନା ପାଇଲେ ଯେ ଏଟା ସ୍ପେଶାଲ ଆଇଟମ୍ ଦିଆହେଇଛେ ଏଟାକୁ। ଆଇଟମ୍‌ର ନାଁ କାଣା ବୋ? ଆମେ ଏଟା ଚାଉମିନ୍ ଖାଇ ସାରିଲୁ। ଏଟା ଦୁଇ ଜଣକୁ ଟିକେ ଲେଟ୍ ହେଲା ବୋଲେ ଏଟା ଭଲସେ ଦେଇଛେ। ଆଉ ସାଙ୍ଗମାନେ, ଏଇଟା ଯାତ୍ରା ଦେଖା ସରଲା ଆମର, ଖାନା ପିନା କରଲୁ, ମୀନା ବଜାର ବୁଲଲୁ, ଭଗବାନଙ୍କ ଦର୍ଶନ କଲୁ। ଆର୍ ଏଇଟା ଘରକେ ବାହାରଲୁ ନ, 3-4 କିଲୋମିଟର ହେବା ଘର, 10 ମିନିଟ୍ 15 ମିନିଟ୍ ଲାଗ୍ବା। ओ भैया, कितना के रहे हो भाई? 80 रुपया, 80 रुपया। ये खराब नहीं होगा तो? हाँ? बैटरी भी चलता है? हाँ? ये क्या हुआ? बैटरी में लगा दिया। ହଉ ସାଙ୍ଗମାନେ, ଆଜିର ବ୍ଲଗ୍ ଇନ ରଖମା। ଯେନ୍ମାନେ ବି ନୂଆ ଚ୍ୟାନେଲ୍‌କେ ଆଇଛନ୍, ସବସ୍କ୍ରାଇବ୍ କରବେ, ଚ୍ୟାନେଲ୍‌କେ ସପୋର୍ଟ କରବେ। ଆଉ ଲାଇଟ୍ ଟିକେ ନାଇଁ ଆବାର୍, ଅନ୍ଧାର ଅଛେ। ଆଉ ଲାଇକ୍, କମେଣ୍ଟ, ସେୟାର କରବେ। ଆଜିର ବ୍ଲଗ୍ ଇନ ରଖଲି। Thank you.